ସେ ଦାଦା କହୁଛେ। ଆଗର୍ ଲୁକେ କଥା, ସେଟା ଗୁଟେ କଥା ବଲ। ପାକିସ୍ତାନରୁ ପଲେଇ ଆସ। ପଦମପୁର ହେଲା କେଁ? ଦିଶବାନି, ର, ର, ର। ଇଆଡ଼ୁ ଦିଶୁଛେ, ବଟ୍ ଏମିତି କେମିତି କରିବୁ? ଉପରେ ଟେଙ୍ଗିନା କହିବେ। ତୋର ହାତ। ହଁ, ହଁ, ହେଲା। ଦେଖୁଛ ଲୋ। କିଛି ନା ବଲନ୍, ଦେଖ, ଏଟା ଖାଇକରି ସୀମା ମା ଏଟା ଭରି ଭୁରା ନେଲେ ନ। ନାସ୍ତା ଘିନି ଯାଇଛନ୍। ଆଉ ଏଟା ପଦମପୁର ନୁ ଆମେ ଅଟକିଛୁଁ। ତ ଇହାଦେ ଯିମୁ ଆମର୍ ପିକନିକ୍ କରି ଆମର୍ ଦେବଦର୍ହା। ଓ ଆଡ଼କେ ଖରା ହିଁ ନା। ହଁ, ହଁ। ନାଇଁ ଲାଗ, ନାଇଁ ଲାଗ, ନାଇଁ ଲାଗ। ଇଟା ମାକଡ଼, ଦେଶୀ ମାକଡ଼ ନା ସୀମାର ମା। ଇଟା ହନୁମାନ ନୁହେଁ। ଇମାନେ ସେ କଥା ମାନସନ୍, ଆମର ପୂର୍ବ ପୁରୁଷ ମାନେ ଇଟା। ଚନା ଆନବୁ, ନାହେଲେ ସେ ମେରିର ନା 10 ଟଙ୍କା ଆନବୁ, ନାହେଲେ ମେରି ପାଖକେ 10 ଟଙ୍କିଆଟା ଆନବୁ। ଉଦା ହେଇଛେ ଭଲ୍ ତ। ଭରା ହେଇଯିବା କାନ୍ଧା ଭେ ଜାନବୁ ଜହ ଶୁନନି। ଯା। କାଁ କରି ସିଙ୍ଗଡ଼ା ଖାଇବ? ଆଗରୁ ଚନା ଥିବା, ଆଉ ଗୋଟେ କାଟ ତ, ଯୋଡ଼େ ନା ହେଇଥିଲା। ହଁ, ହଁ। ଆର୍ ଚଟନି ଅଛେ, ର, ର, ର। Hello guys, welcome to our channel Twin Sambalpuri Vlog. ତ ଏଇଟା ଆମେ ଯାଇଥିଲୁ ଜାନୁଆରୀ 5 ତାରିଖ ପଦମପୁରର ଦେବଦରହା ନିକେ ପିକନିକ୍ କରି। ତ ଏଇଟା ଆମେ ପହଞ୍ଚି ଯାଇଥିଲୁ ନ। ଏଇଟା ନାସ୍ତା ଆମେ ବଢ଼ାବଢ଼ି କରୁଛୁ ଆମେ ଦୁଇ ଜଣ, ଆଉ ବାକି ସମସ୍ତେ ଏଇଟା ତୁନ୍ ଶାଗ କଟାକୁଟି ଏଇଟା କରୁଛନ୍, ପାତଲ ଘଣ୍ଟା, ୱେଲ୍ ଆରୁ ଚନା ଚୁନି ଉଛଲା ଉଛଲି କରଛନ୍। ବାପା ସିଆଡ଼େ ଜୁଇ ଜାଲୁଛନ୍, ଇଆଡ଼େ ସବୁ ଉଛଲା ଉଛଲି କରଛନ୍। ମା ଘରେ କେନ୍ ଆଡ଼େ ଗୁଟେ ଥିଲେ। ଆଉ ଏଟା ଚାଲିଛେ ଆମର୍ ବଢ଼ାବୁଢ଼ି ସବୁ। ବେଲେ ଆମେ ତାପରେ ହେଟା ଭାବୁଥିଲୁ କି ସବୁ ତ ଚଟନି ଢାଲମୁ କି ନା ଢାଲୁ, କାଏଁ କି ସଭେ ତ ନାଇଁ ଖାନ୍ ନା। ବେଲେ ହେଟା ଆମେ କଥା ହଉଥିଲୁ, କାଣା କରମୁ କାଣା ନାଇଁ ବୋଲି। ଆଉ ଦେଖୁନ୍, ହେନକେ ଏନ୍ତା ବହୁତ ଲୋକ୍, ଆମେ ଯେତେବେଲେ ପହଞ୍ଚିଥିଲୁ, ବହୁତ ଦୁଇ ଚାରିଟା ପାର୍ଟି ଜଷ୍ଟ ଖାଲି ଆସିଥିଲେ, ବହୁତ ଲୋକ୍ ନାଇଁ ଆସିଥେ। ତାପରେ ପଛେ ବହୁତ ଆସିଲେ। ଆଉ ଏଇଟା ସଭେ ଖାଉଛନ୍, ଆମେ ଖାଇସାରିଥିଲୁନ ଆଉ ଯାଇକରି ଗାଡ଼ିରେ ବସି ଦେଇଥିଲୁ। ଆଉ ଏଇଟା ବାକି ସମସ୍ତେ ଖାଉଛନ୍। ଆଉ ଆଗରୁ ତ ଆପଣ ଦେଖିପାରିଲେ, ଆମେ ମନ୍ଦିର ବି ଯାଇଥିଲୁ, ଶିବ ମନ୍ଦିର ଯେନ୍ ଥିଲା। ଆଉ ଜାଗା ଭଲ୍ ଥିଲା, ବାକି ଟିକେ କେଚକିଚା ବେଶୀ କରିଦଉଛନ୍। ଯଦି ଭଲସେ ସଫା କରତେ ତ ଆଉ ଭଲ୍ ଲାଗତା। ଆଉ ଆମେ ବି ବେଶୀ ଆଇଟମ୍ କିଛି ନା କରି, ଜଲ୍ଦି ରାନ୍ଧିକରି ସରିଗଲା। ଆଉ ଫେର୍ ଆମକୁ ଯିବାର୍ ବି ଥିଲା, ଧନୁ ଯାତ୍ରା ବି ଦେଖବାର୍ ଥିଲା, ତାପରେ ଆଉ ବି ମନ୍ଦିର୍ ମାନେ ବୁଲମୁ ବୋଲି ଭାବିଥିଲୁ। ତ ହେନ୍ତା 12:30 ତକ୍ ସାରି କରି ତାରପରେ ଖାଇ ଖୁଆ କରି ବାହାରି ଯାଇଥିଲୁ। ତାପରେ ସେ ଉପରକେ ଯିମୁ ବୋଲିକରି ଯେନ୍ ଝରଣା ଟାଇପ୍‌ର ଅଛେ, ସେନ୍‌କେ ନାଇଁ ଯାଇଥାଇନ, ଖାଇ ଖୁଆ ସାରଲୁ। ତାପରେ ଇନୁ ଯେନ୍ ପାଖେ ଟିକେ ଥିଲା, ଇନକେ ଗଲୁ, ଇନୁ ଫଟୋ ଫୁଟା ହେବାର୍ ଲାଗି। ତ ଏଇଟା ଦେଖୁନ୍, ଆମେ ଇନୁ ବସିକରି ମୁଇଁ କହୁଥିଲି କି ଆମେ ସିଆଡ଼କେ ଯିମା, ସେ ପାହାଡ଼ର ହିଆଡ଼କେ। ବେଲେ ଏଇଟା ମା କହୁଥିଲେ କି ହିଆଡ଼କେ କାହିଁ ଯିମା, କିହେ ନା ଯିବା, କିଏ କିଏ ଗଲେ ଯାଇକରି ଯିମା। ବେଲେ ଏଇଟା ଆମେ ବସିଥିଲୁ। ଆଉ ବାକି ଦେଖୁନ୍, ଭିଡ଼ିଓ ଦେଖୁନ୍, ଭଲ୍ ଲାଗ୍‌ବା, ଏନ୍ଜୟ କରୁନ୍। ଆଉ ହେଟା ମନ୍ଦିର୍ ଦିଶୁଛେ, ଦେଖୁନ୍। ତ ଏନ୍ଥି ଆମେ ଯାଇଥିଲୁ। ଆଉ ଆମେ ତ ଆଗରୁ ବି ଆମର୍ ପ୍ଲାନ୍ ଥିଲା, ପହେଲା ଆମେ ଭାବିଥିଲୁ ଯିମୁ, ତାପରେ ମା'ର ହେଲ୍ଥ ଖରାପ ହେଲା, ତାରପରେ ଫେର୍ ଶୁକ୍ରବାର ଭାବିଥିଲୁ ଯିବାର୍ ଲାଗି, ସେଟା ଏକ୍ସଟେଣ୍ଡ ହେଇକରି ରବିବାର ହେଇଗଲା। ତାରପରେ ଏଇଟା ମସରୁମ୍ ଧୁଆ ହଉଛେ, ଦେଖୁନ୍ ଆପଣମାନେ। ଏନ୍ତା ମସରୁମ୍‌କେ ତ ଏନ୍ତା ଛତିକେ ଭଲସେ ନା ଧୁଇଲେ ତ ରାନ୍ଧି ନା ହୁଏ। ତାପରେ ଏଇଟା ଖଟା ବନା ହଉଛେ, ପାତଲଘଣ୍ଟା ଖଟା। ଆଉ ଇଆଡ଼େ କଟା ଚାଲିଛେ ୱେଲ୍, ଆଦି ମା କାଟୁଛନ୍। ଏଇଟା ମୁଇଁ କୁବି ଉଛଲୁଥିଲି, ଆଉ ଇନୁ ସଭେ କରୁଛନ୍ କାମ୍ ମାନେ, ଦେଖୁନ୍। ତ ଆମେ ସେ ଉପରକେ ଯିବାର୍ ଲାଗି ନା, ସେ ପାହାଡ଼ ଚଢ଼ିକରି ସେ ଯେନ୍ ଝରଣା ବାଗିର୍ ହେଇଛେ, ହେନ୍କେ ଯିବାର୍ ଲାଗି ବହୁତ ହରବରଉଥିଲୁ। ବେଲେ ଏଇଟା ଜଲ୍ଦି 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 ସବୁ କାଟି କୁଟା ନଉଥିଲେ। ଦେଖୁନ୍, ଏଇଟା ସବୁ କାଣା କାଣା କରା ହଉଛେ ଯେ, କଣ୍ଟିନ୍ୟୁ କରୁନ୍। ତ ଦେଖୁନ୍, ଇଟା ସଭେ ସମକରର୍ କାମରେ ବିଜି ଅଛନ୍, ଆହୁରି ଏତେ ସାରା କାଣା କାଣା କରବାର୍ ଅଛେ। ବିଟ୍ ବୁଟା ବି ନୁହେଁ କଟା ହୁଏ, ତ ବିରିୟାନୀ ଲାଗି ତ ସବୁ କାଟବାର୍ ଲାଗି ପଡ଼ବା ଫାଇନାଲି। ତ ଏଇଟା ତ ଖଟା ଘଣ୍ଟା ହଉଛେ, ତାପରେ ଇଆଡ଼େ ଛତି ଧୁଆ ହଉଛେ। ତ ଇ ଛତିକେ ତ ଚାର୍ ବୁଲ୍ ବି ଧୁଆ ହଉଛେ, ଚାର୍ ପାଞ୍ଚ ଥର୍ ବି ଧୁଆ ଲାଗ୍ସି। ତ ଦେଖୁନ୍, ଏଟା ସଭେ ଏନ୍ତେ ପିକନିକ୍ ଗଲେ ଘରୁ ଗୁଟେ ଏନ୍ତେ ତମେ ଯେତେ ସାଙ୍ଗମାନଙ୍କର ସାଙ୍ଗେ ଯାଅ, ଘରୁ ଗୁଟେ ଯିବ, ସେଟା ଗୁଟେ ମାନେ ଫିଲିଂ ଅଲଗା ଥିସି, ମଜା ଅଲଗା ଲାଗ୍ସି। ତ ଏଇଟା ଶ୍ରୁତି ଏନୁ ଠିଆ ହେଇଛେ, ଇଆଡ଼େ ଛତିକେ ଭଜା ହଉଛେ, ଆଉ ତାପରେ ଇଆଡ଼େ ଦିବ୍ୟ ଦାଦା ଏଇଟା ବିଟ୍ କାଟୁଛନ୍। ସେ ପୁରା ଲାଇକ୍ ୱେଲ୍‌କେ ପୁରା ବହୁତ ଜଲ୍ଦି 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 ସବୁକେ କାଟି ଦଉଥିଲେ। ତ ସେ କହୁଥିଲେ କି ନାଇଁ, ମୁଇଁ କାଟିଦେମି ଦିଅ। ଆଉ ଏନୁ ମା ଥିଲେ, ହେଲ୍ପ କରି ଲାଗୁଥିଲେ। ତାପରେ ଏଇଟା କଟାକଟି ଚାଲିଛେ, ଅଲମୋଷ୍ଟ ସବୁ ଆମର ଭେଜିଟେବଲ୍ସ କଟା ହେଇଗଲାନ। ଆଉ ଏଇଟା ଆମର୍ ବୋଲେରୋ ଆମର୍ ପାଖେ ଥିଲା, ଯେନ୍ଥୁ ଆମେ କି ଯାଇଥିଲୁ। ଆଉ ହିଆଡ଼େ ଗୁଟେ ଏନ୍ତା ଗେଟ୍ ଟୁଗେଦର ଟାଇପ୍‌ର କରୁଥିଲେ। ଆଉ ଇଆଡ଼େ ଆମର୍ ଇଆଡ଼େ ପ୍ରେସରରେ ବସିଛେ ମଟନ୍, ଆଉ ହିଆଡ଼େ ଚାଲିଛେ କାଣା, ଛତି ବସିଛେ। ତ ଏଇଟା ବାପା ରାନ୍ଧୁଥିଲେ। ଆଉ ଦେଖୁନ୍, ଏତେ ବି ଧୂଆଁ ବାହାରୁଛେ ଯେ ସେଟା କିଛି ଆମକୁ ଦିଶବାର୍ ହି ନି କାଣା କାଣା କରାହେଇଛେ ଯେ। ତ ଏନିୱେଜ୍ ଚାଲ, ଭିଡ଼ିଓକେ ଏନ୍ଜୟ କର। ଆମେ ପହଲା ଇ ଜାଗାରେ ଭୁଜି କରମୁ ନା ଭାବିଥିଲୁ, ଅଲଗା ସିଆଡ଼େ ପାଖେ କରମୁ ଭାବିଥିଲୁ। ତାପରେ ଫେର୍ ସିଆଡ଼େ ବେଶୀ ଟିକେ ମଇଲା ହେଇଥିଲା, ତ ଆମେ ଇଆଡ଼କେ ପଲେଇ ଆସ୍ଲୁ। ତାପରେ ଏଇଟା ମା ଏଇଟା ଭ୍ଲଗ୍ କରିଦେଇଛନ୍। ତାପରେ ଇଆଡ଼କେ ଯେନ୍ ଯାଇଥିଲୁ, ଏନ୍ତା ଛୋଟ୍ଟେ ଝରଣା ବାଗିର୍ ହେଇଥିଲା, ତ ଏଇଟା ସୁଟ୍ କରିଛୁଁ। ତଲ୍‌କେ ବି ଯିମୁ ବୋଲୁଥିଲୁ ଯେ ମା ନାଇଁ ଯାଇ ଦିଏଁ ବୋଲି, ବେଲେ ଆମେ କାଁ କରମୁ, ଆଉ ନାଇଁ ଯାଇନୁ। ଆଉ ଏଇଟା ହେଥିର୍ ଲାଗି ଆମେ ଠିଆ ହେଇଛୁ, ନାଇଁ ଯାଇଦିଏ ବୋଇଲେ ଯେ। ତାପରେ ଏଇଟା ଏନ୍ତା ହେଇଛେ ପାହାଡ଼ ମାନେ, ମାନେ ପାତାଳୀ ଶ୍ରୀକ୍ଷେତ୍ର ଯେନ୍ ମାନେ ଯାଇଥିବେ ଜାନିଥିବେ ଯେନ୍ତା ହେଇଥିସି, ନାଇଁ ହେତେ ବି ନାଇଁ, ବଟ୍ ହଁ ଟିକେ ହେନ୍ତା ଟାଇପ୍‌ର। ଆଉ ଏଇଟା ଆମେ ଟିକେ ରେଷ୍ଟ କରିଛୁ ଇନୁ। ଆଉ ତାର୍‌ପରେ ଆସ୍ଲୁ, ଆଉ ତାପରେ ଆଇସ୍କ୍ରିମ୍ ଘିନ୍‌ଲୁ, ମା କୁଲଫି ଖାଇଲେ, ଆଉ ଆମେ କୋନ୍ ଆଇସ୍କ୍ରିମ୍ ଆନିଥିଲୁ। ତ ଦେଖୁନ୍, ଆମରଟା ଥିଲା ପାଇନାପଲ୍ ଫ୍ଲେଭରର, ମା'ର ଥିଲା କାଣା ରବଡ଼ି ମେ ବି, ହଁ। ଆଉ ଏଇଟା ମଟନ୍ ରନ୍ଧା ଚାଲିଛେ, ଆଉ ସିଆଡ଼େ ବିରିୟାନୀ ଲାଗି ସବୁ ତୁନ୍ ମାନେ ଭେଜିଟେବଲ୍ସ ଫ୍ରାଏ କରାହଉଛେ, କୁବି, ସିମଲା ମିର୍ଚା, ଚନା। ଆଉ ଏଇଟା ସଭେ ୱେଟ୍ କରିଛନ୍ ଖାଇବାର୍ ଲାଗି। ଖାଇବାର୍ ଲାଗି ଇନ୍ the sense, ସେମାନେ ତ ଫେର୍ ଗାଧି ଯିବେ, ଗାଧି କରି ଆସ୍ଲେ ହିଁ ଖାଇବେ। ତ ଏଇଟା ବାପା ଆଉ ଶୋଭିତ ଏଇଟା ଥଣ୍ଡା ପିଉଛନ୍। ତ ଏଇଟା ଦେଖୁନ୍, ମା ଏଇଟା ୱେଲ୍ କାଟୁଛନ୍, ବିରିୟାନୀ ନାଇଁ, ଇଟା ଦହି ଲାଗି କାଟୁଥିଲେ। ତାରପରେ ଏଇଟା ମୁଇଁ ଏଇଟା ଦହିରେ ଏଇଟା ବିଟ୍ ଆଉ ୱେଲ୍ ଏଇଟା ପକଉଛେଁ। ଏକ୍ଚୁଆଲି ବାପା ଘରେ ଏଟାକେ ରାଇତା ବନାମୁ ବୋଲିଥିଲେ, ଆଉ ୱେଲ୍ ଏଇଟା ସବୁ କିଛି ନାଇଁ ଦଉଁ, ଆଉ ଖାଲି ଜିରା ଆଉ ଲେସୁଙ୍ଗା ପତର ମିର୍ଚାରେ ପରଜି ଦେମା। ତାପରେ ଆମେ କହିଲୁ କି ବିରିୟାନୀରେ ତ ହେଟା ଭଲ୍ ନାଇଁ ଲାଗେ, ଆଉ ଆମେ ତୁ ଦେମା ସବୁ। ତାପରେ ଏଇଟା ମା ବିରିୟାନୀ ଏଇଟା କରୁଛନ୍। ବାପା ଆଉ ବାବୁ ଘରେ ସେତେବେଲେ ଗାଧି ଯାଇଥିଲେ। ତ ଏଇଟା ମା ବିରିୟାନୀ ବନଉଛନ୍। ତ ଦେଖୁନ୍, ଏନ୍ତା କେନ୍ତା ମସ୍ତ କଲର୍ ଆସିଛେ, ବଢ଼ିଆ ଦିଶୁଛେ ଆଉ ଟେଷ୍ଟ ବି ଭଲ୍ ଥିଲା। ଆଉ ଇଆଡ଼େ ମଟନ୍‌କେ ବି ବସେଇ ଦେଇଛନ୍। ଆଉ ଇଆଡ଼େ ଢାପି ଢୁପା ନେଲେ ନା, ତାପରେ ଫିର୍ ଦେଖମା ଯ କାଣା କାଣା ଆଗ୍‌କେ କରା ହଉଛେ ଯେ। ତ ଦେଖୁନ୍, ମଟନ୍ କେନ୍ତା ଦିଶୁଛେ ଯେ କହେବେ କମେଣ୍ଟସରେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏଣ୍ଡ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଏଣ୍ଡ ଆପଣଙ୍କୁ ଭିଡ଼ିଓ କେନ୍ତା ଲାଗଲା କମେଣ୍ଟସରେ କହେବେ। ଆଉ ଏଇଟା ସବୁ ଖାନା ଖୁନି ରେଡ଼ି ହେଇସାରିଲାନ, ତ ଆମେ ରଖିଦେଇଛୁଁ। ଆଉ ଏଇଟା ଦହିରେ ସବୁ ପକା ହେଇଛେ, ଧନିଆ ପତର, ୱେଲ୍ ଆଉ ବିଟ୍। ଆର୍ ଆମର ଯେନ୍ ପକା ହେଇଥିଲା ବସବାଲେ, ସେଟା ବି କେତେ ମଇଲା ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। କି ଆମେ ଫେର୍ ପଛେ ଫେର୍ ଇଟା କଲୁ ସଫାସୁଫି। ତାପରେ ଇଟା ଦେଖୁନ୍, ମା ଆଉ ସେ ବଡ଼ ମା ଦୁହି ଜଣ ଇଟା ପାପଡ଼ ଛାନୁଛନ୍। ତ ଏ ପାପଡ଼ ବହୁତ ଭଲ୍ ଲାଗ୍ସି, ଜିରା ବାଲା ଏ। ଇନୁ ବଡ଼ ମା ଆଉ ଶ୍ରୁତି ବସିଛନ୍ ଆଉ ମୁଇଁ ଇଟା ଭ୍ଲଗ୍ ବନଉଛେଁ। ତ ଏଇଟା ଆମେ ଫେର୍ ବି ବହୁତ ସାରା ଛାନି ଦେଇଥିଲୁ, ଖାଇ ନାଇଁ ପାରିଲୁ ବହୁତଟେ, ଆଉ ଫିର୍ ବି ଅଧା ରହି ବି ଗଲା। ଆଉ ହେତେବେଲେ ନିକେ ସ୍କୁଲର ଛୁଆମାନେ ବି ହେନ୍ତା ପିକନିକ୍ ଆସିଥିଲେ, ଆଉ ବି ବହୁତ ସାରା। ତ ଏଇଟା ଆମର ଖାନା ରେଡ଼ି ହେଇଗଲା, ମାନେ ସରି, ଖାଇବାର ଟାଇମ୍ ହେଇଗଲା, ସବେ ଗାଧେଇ ଗୁଧା କରି ପଲେଇ ଆସିଲେ। ତ ଏଇଟା ବଢ଼ା ବଢ଼ି ଷ୍ଟାର୍ଟ ହେଇଗଲା। ଆଉ ସାଦା ଭାତ ବି ବନା ହେଇଥିଲା, କାଏଁଯେ କି ସମସ୍ତେ ତ ବିରିୟାନୀ ନାଇଁ ଖାନ୍ ନା, ବଟ୍ ଆମେ ତ ବିରିୟାନୀ ଖାଏମୁ, ଆମେ ତ ସାଦା ଭାତ ଖାଇ ବି ନି। ତ ଦେଖୁନ୍ ଆଗ୍‌କେ ଭ୍ଲଗ୍। ତ ମା ଘରେ ତ ବିରିୟାନୀ ଆଉ ସାଦା ଭାତ ଦୁଇଟା ଖାଇଲେ। ଆଉ ଆମର୍ ଥାଲି ଦେଖୁନ୍, ବିରିୟାନୀ, ପାପଡ଼, ଛତି, ଦହି ଆଉ ଖଟା, ଆଉ ଥିଲା ମଟନ୍, ଯେ ମଟନ୍ ବି ଦେଖା ହେଇଛେ, ଏଦେ ଦେଖୁନ୍, ଅଛେ।